ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଆମର୍ ବର୍ଷା ଦିନ ଆରମ୍ଭରୁ ଗୋଲାପ ଗଛର ଯତ୍ନ କେନ୍ତା କରି ନେଲେ ସେଥିରେ ପୁରା ବହୁତଟେ ଫୁଲ ଆଗକେ ଆସି ପାରବା, ସେ ତାର୍ ଉପରେ କେତେଟା ଟିପ୍ସ ସେୟାର କରବାକେ ଯାଉଛେଁ। ଗୋଲାପ ଗଛରେ ବହୁତ ଜଲ୍ଦି ପୁରା ରୋଗ ପୋକ ଆକ୍ରମଣ କରିଦେସି। ଟିକେ ତାର୍ ପ୍ରୋବ୍ଲେମ୍ ହେଲେ ସେଥିରେ ପୁରା ଗଛଟାକେ ଖରାପ କରିଦେସି। ତ ଆଉ ବର୍ଷା ଦିନ ଆସ୍ଲେ କି ସେ ସବୁ ପୁରା ବେଶୀ ମାତ୍ରାରେ ବଢ଼ି ଯାଏସି ବି। ତ ଆମେ କେନ୍ତା ହିସାବରେ ଧ୍ୟାନ ରଖ୍ଲେ ଆମର୍ ଗଛର କିଛି ବି କ୍ଷତି ନାଇଁ ହୁଏ ଆଉ ପୁରା ବହୁତଟେ ଫୁଲ ଆସ୍ବା। ଏବେ ଯଦି ଆମେ ସେ ସବୁ ଧ୍ୟାନ ନାଇଁ ଦେମା ଆଉ ଟିକେ ଅବହେଳା କରିଦେମା ବଏଲେ ଆମର୍ ଗଛ ପୁରା ଖରାପ ହେଇଯିବା ଆଉ ସେତ୍କି ଫୁଲ ଏଥିରେ ଆଉ ନାଇଁ ଆସିପାରେ। ଖରା ଦିନେ ଆମର୍ ଗୋଲାପ ଗଛ ମାନେ ବେଶୀ ପୁରା ଡ୍ୟାମେଜ୍ ହେସି। ଆମେ ଯେତେ ଯତ୍ନରେ ରଖ୍ଲେ ବି ସେଟା ନିଶ୍ଚୟ ପୁରା ଖରାପ ହେଇଯାଏସି ବହୁତଟେ। ତଥାପି ବି ଆମେ ଯେତ୍କି ବଞ୍ଚେଇ କରି ରଖି ପାରିଥିମା, ସେଟାକେ ହେଦେ ଭଲ୍ ଭାବେ ଯତ୍ନ କଲେ ଆଗକେ ବହୁତ ଫୁଲ ଆସିପାରବା। ଆମେ ଆମର୍ ଗଛରେ ଯେତେ ପୁରୁଣା ଫୁଲ ମାନେ ଫୁଟୁଛେ, ସେ ପୁରୁଣା ଫୁଲର ଡେମ୍ଫକେ କାଢ଼ିଦେମା। ବହୁତ ଟେମ୍ପରେଚର୍ ହେଲେ ବି ମୋର୍ ଗଛରେ ପ୍ରାୟ ଦୁଇ ତିନିଟା ଫୁଲ ଡେଲି ଫୁଟୁଥିଲା। ଖରା ଦିନେ ବେଶୀ କଟାକୁଟି କଲେ ଗଛ ବେଶୀ ଖରାପ ହେଇଯିବା ବୋଲିକରି ମୁଇଁ ସେଟା ମାନଙ୍କୁ ଗଛରେ ଏକା ରହେବାକେ ଦଉଥିଲି, ବେଶୀ କଟାକୁଟି ନାଇଁ କରୁଥାଇ। ଏହେଦେ ଯେହେତୁ ବର୍ଷା ହେଲାନ, ଆମେ ସେ ସବୁ ଯଦି ନାଇଁ କାଢ଼ମା ବେଲେ ସେଥିରେ ଆଉ ଭଲସେ ଗ୍ରୋଥ୍ ନାଇଁ ଆସେ କି ଫୁଲ ବି ଭଲସେ ଫୁଟି ନାଇଁ ପାରେ। ତ ଆମର୍ ଯେତେ ବି ପୁରୁଣା ଡେମ୍ଫ ଅଛେ, ପୁରୁଣା ଡାଳ ଅଛେ, ଯେନ୍ଥିରେ କି ଆଉ ଫୁଲ ଫୁଟବାର୍ ଚାନ୍ସ ନାଇଁନ, ସେଟା ସବୁକେ ଆମେ କାଢ଼ିଦେମା। ଗଛ ଇଆଡ଼େ ସିଆଡ଼େ ହେଇକରି ବଢ଼ିଥିଲେ ବି ଭଲ୍ ନାଇଁ ଲାଗେ ଦେଖବାକେ। ହେଥିର୍ ଲାଗି ଗୁଟେ ସେପ୍ରେ ରଖିକରି ତାର୍ ବେକାର୍ ଡାଳ ସବୁ କାଟିଦେଲେ ସେ ଜାଗାରୁ ଫେର୍ ନୂଆ ଗ୍ରୋଥ୍ ହେଇକରି ନୂଆ ଡାଳ ବାହାରବା ବଏଲେ ସେଥିରେ ଫେର୍ ନୂଆ ନୂଆ ଫୁଲ ଆସ୍ବା। ତ କାଟବାରଟା ବି ବହୁତ ଜରୁରୀ ଆଏ। ବର୍ଷା ଦିନ ଆରମ୍ଭରୁ ଯଦି ଆମେ ଏନ୍ତା କାଟିଦେମା ବଏଲେ ସେ ଜାଗାରେ ନୂଆ ବର୍ଷା ପାଣି ପାଇକରି ବହୁତ ବଢ଼ିଆ ଫୁଲ ଫୁଟି ପାରବା। ସେକେଣ୍ଡରେ ଯେତେ ଶୁଖା ପତ୍ର ମାନେ ଅଛେ ଗଛରେ, ହେତେ ବହୁତ ଶୁଖି ଯାଇଥିସି ପତ୍ର ମାନେ, ତ ସେ ଶୁଖା ପତ୍ର, ପୁରୁଣା ପତ୍ର ସବୁକେ ବି କାଢ଼ିଦେମା। ଇ ପତ୍ର ମାନେ ଆପେ ଆପେ ଝଡ଼ଲେ ବହୁତ ଟାଇମ୍ ଲାଗ୍ସି, ତ ନିଜେ କାଢ଼ିଦେଲେ ସେ ଜାଗାରୁ ନୂଆ ଗ୍ରୋଥ୍ ଫେର୍ ଷ୍ଟାର୍ଟ ହେବା। ଇନ କେତେଟେ ନୂଆ ନୂଆ ପିକ ସବୁ ବାହାରବାରଟା ଷ୍ଟାର୍ଟ ହେଇଗଲାନ। ଇ ପୁରୁଣା ପତ୍ର ଝଡ଼େଇ ଦେମା ବେଲେ, ଆମେ କାଢ଼ିଦେଲେ ସେ ପିକ ସବୁ ଜୋରସେ ବଢ଼ି ପାରବା। ନୂଆ ପିକ ସବୁ ଯେତେ ସ୍ପିଡ଼ରେ ବଢ଼ବା, ସେଥିରେ ସେତ୍କି ଜଲ୍ଦି ଫୁଲ ବି ଆସି ପାରବା। ଆଉ ପୁରୁଣା ପତ୍ର ନାଇଁ କାଢ଼ମା ବେଲେ ସେଟା ପୁରା ସ୍ଲୋ ହେଇଯିବା ଆଉ ଫୁଲ ଆସ୍ବାକେ ବହୁତ ଟାଇମ୍ ଲାଗ୍ବା। ଇ ପତ୍ର ମାନକର୍ ସାଙ୍ଗେ ଯେନ୍ ଡାଳ ମାନେ ଶୁଖି ଯାଇଛେ, ସେ ଡାଳ ମାନକୁ ବି ଆମେ କାଢ଼ିଦେମା। ଗଛରେ ଖରା ଦିନେ ବହୁତଟେ ଡାଳ ଶୁଖି ଯାଇଥିସି। ସେ ଶୁଖା ଡାଳ ରହେଲା ବେଲେ ତାର୍ ସାଇଡ଼ର ଡାଳ ମାନକୁ ବି ଶୁଖାବାକେ ଚେଷ୍ଟା କରବା। ତ ଏନ୍ତା ଶୁଖା ଡାଳ ମାନେ ଗଛରୁ କାଢ଼ିଦେମା। ଏଟା ଥିଲେ ଗଛରେ ଭଲ୍ ବି ନାଇଁ ଦିଶେ। ଏଦେ ଇଟା ବହୁତ ବଢ଼ିଆ ଟାଇମ୍ ଏ ସବୁ ଏନ୍ତା ବେକାର ଡାଳ ମାନକୁ କାଟିଦେବାରଟା। ଏଟା ଖରା ଦିନେ କାଟବାକେ ଡର୍ ଲାଗ୍ସି, ଆମର୍ ଗଛ ଭେଲ୍ ବେଶୀ ଖରାପ ହେଇଯିବା ବୋଲି ଆମେ ଡରସୁଁ। ଆଉ ହେଟା ଧୀରେ ଧୀରେ ପୁରା ବାକି ସବୁ ଆଡ଼େ ଡ୍ୟାମେଜ୍ ହେଇଯାଏସି। ଏଟା ଫଙ୍ଗସ୍ ପ୍ରୋବ୍ଲେମର ବି ଏନ୍ତା ହେସି। ତ ଏଇ ସବୁ ଶୁଖିଗଲା ଡାଳ ମାନକୁ ଏହେଦେ ଆମେ କାଢ଼ିଦେମା। ଶୁଖା ଡାଳ, ଶୁଖା ପତ୍ର ସବୁ କାଢ଼ିଦେଲେ ଆମର୍ ଗଛଟା ଭଲ୍ ଦିଶସି ବି। ଆଉ ବର୍ଷା ଦିନ ଯେହେତୁ ଆସିଗଲାନ, ଏଥିରେ ନୂଆ ନୂଆ ଗ୍ରୋଥ୍ ଷ୍ଟାର୍ଟ କରବା ବି। ଥାର୍ଡ଼ରେ ଫେର୍ ଆମେ ଖରା ଦିନେ ମଲଚିଂ କରିଥିସୁଁ ଆମର୍ ଗମଲାର। ବେଶୀ ଖରା ପାଇଲେ ଗଛ ଖରାପ ହେଇଯିସି ବୋଲିକରି ସେ ତାର୍ ପତ୍ର ମାନେ ଦେଇକରି ଆମେ ମଲଚିଂ କରିଥିସୁଁ। ଇ ମଲଚିଂରେ ହେତେ ଯଦି ପାଣି ପଡ଼ଲା, ବର୍ଷା ପାଣି ବେଲେ ଏଥିରେ ଫଙ୍ଗସ୍ ଲାଗବାର୍ ଚାନ୍ସ ଥିସି। ମଲଚାରି କରସନ୍ ଆଉ କେନ୍ କେନ୍ଥିରେ କରସନ୍, ସେ ତାର୍ ଗୁଟେ ଭିଡ଼ିଓ ମୁଇଁ ବନେଇଥିଲି, ଆପଣ ଚାହିଁଲେ ସେଟା ଦେଖି ବି ପାରବେ। ଆଉ ଯେହେତୁ ଇଟା ଦରକାର, ଏଟା ଏହେଦେ ଦରକାର ନାଇଁନ। ଇ ମଲଚିଂକେ ଆମେ ଏହେଦେ ପୁରା ସବୁ କାଢ଼ିଦେମା। ଆମେ ଚାହେମା ବେଲେ ଇତାର୍ କିଛି ମାଟି ବି କାଢ଼ିଦେମା, କାଁ କରିକି ଇଟା ସବୁ ରହେବା ବେଲେ ଫଙ୍ଗସ୍ ଲାଗବାର୍ ବହୁତ ଚାନ୍ସ ଥିସି। ଏଇ ପତ୍ର କିଛି ବି ନାଇଁ ରଖୁଁ। ଖରା ଦିନେ ବେଶୀ ଖରା ଦାଉରୁ ଗଛକେ ରକ୍ଷା କରବାର୍ ଲାଗି ଗମଲା ମାନକର୍ ଉପରେ ମଲଚିଂ କରାଯାଏସି। ଆଉ ମଲଚିଂଟା ବହୁତ ଜିନିଷରେ କରି ହେସି। ମୁଇଁ ଇଟା ପତ୍ରରେ, ଶୁଖା ପତ୍ରରେ କରିଥିଲି, ଯେନ୍ଟାକେ କି ଏବେ କାଢ଼ବାରଟା ବହୁତ ଜରୁରୀ। ଆମର୍ ଯେତେ ବି ଗମଲାରେ ଆମେ ମଲଚିଂ କରିଛୁଁ, ସବୁକେ କାଢ଼ିଦେମା। ନେକ୍ସଟ ଫେର୍ ଇ ଗମଲାର ମାଟି ସବୁକେ ଆମେ କୋଡ଼ି କୋଡ଼ିକିରି ଟିକେ ହାଲକା କରିଦେମା। ଆମେ ଯଦି ଚାହେମା ବେଲେ ଇ ଉପରର୍ ମାଟିକେ କାଢ଼ିଦେମା, ଆଉ ଯଦି ଯେନ୍ମାନଙ୍କର୍ ପାଖେ ମାଟି ନାଇଁନ, ସେମାନେ ରଖ୍ଲେ ବି ଗମଲାରେ ଚଳବା। ବାକି ଯଦି ପୁରୁଣା ହେଇଗଲାନ ମାଟି ବେଲେ ଉପରର୍ ମାଟି କାଢ଼ିକିରି ନୂଆ ଖତ ମାଟି ଦେବାଟା ଭଲ୍। ବାକି ଯଦି ନାଇଁ ନ ବଏଲେ ଇ ସମାନ ମାଟି ଏକା ଟିକେ ହାଲକା କରିଦେମା ଆଉ ତାର୍ ଉପରେ ଖତ ଦେଇଦେମା। ମାଟିଟା ଆମେ ଯେତେ ହାଲକା କର୍ମା, ଆମର୍ ଗଛ ଲାଗି ସେତ୍କି ବଢ଼ିଆଁ। ଖରା ଦିନ ବେଶୀ କୁଡ଼ାକୁଡ଼ି କଲେ ଗଛ ଖରାପ ହେଇଯିବା ବୋଲି ଡର୍ ଲାଗ୍ସି। ହେଥିର୍ ଲାଗି ପୁରା ବହୁତ ଦିନ ଟାଇମ୍ ହେଇଗଲାନ ଆମର୍ ଗମଲାରେ କୁଡ଼ାକୁଡ଼ିଟା ନାଇଁ ହେଇଥାଇ। ତ ଏହେଦେ ଭଲସେ ମାଟି ହାଲକା ନାଇଁ କରିଦେଲେ ଗଛର ଚେରଟା ଭଲସେ ଅକ୍ସିଜେନ୍ ନେଇ ନାଇଁ ପାରେ। ତ ସେଥିର୍ ଲାଗି ଆମକୁ ଭଲସେ ଇଟା ହାଲକା କରବାରଟା ଜରୁରୀ ଆଏ। ଖାଲି ଟିକେ ଧ୍ୟାନ ରଖମା ଯେନ୍ତା ତାର୍ ଚେର ଡ୍ୟାମେଜ୍ ନାଇଁ ହୁଏ। ନେକ୍ସଟ ଫେର୍ ଆମେ ଏଥିରେ କିଛି ଫର୍ଟିଲାଇଜର ଦେମା। ଆଉ ଫର୍ଟିଲାଇଜରରେ ଏଟା ମୁଇଁ କଦଳୀ ଚୁପା, ମୋର୍ ଶୁଖା କଦଳୀ ଚୁପା ଆଉ କିଛି ଲିମ୍ବ ପିଡ଼ିଆ ରଖିଛେଁ। ବର୍ଷା ଦିନେ ଗଛରେ ରୋଗ ପୋକ ଆକ୍ରମଣ କରବାର୍ ବହୁତ ଚାନ୍ସ ଥିସି, ହେଥିର୍ ଲାଗି ଲିମ୍ବ ପିଡ଼ିଆଟା ସେଥିରୁ ରକ୍ଷା କରବା ଆଉ କଦଳୀ ଚୁପାଟା ତାହାକେ ସବୁ ପ୍ରକାର ନ୍ୟୁଟ୍ରିସନ୍ ଦେଇପାରବା, ଯେନ୍ଟା କି ଆମର୍ ଗଛର ଗ୍ରୋ କରବାରେ ବି ବହୁତ ସାହାଯ୍ୟ ଦେବା ଆଉ ଫୁଲ ଫୁଟବାରେ ବି ସେଟା ବହୁତ ବଢ଼ିଆଁ ସେ ସାହାଯ୍ୟ କରିପାରବା। ତାର୍ ସାଙ୍ଗେ କିଛି ଉଲି ଚୁପା, ଏଟା ଦେଖୁନ୍, ଏଟା ଶୁଖା ଉଲି ଚୁପା, ବିଲକୁଲ ବି ଯେନ୍ତା ସେଟା ଓଦା ନାଇଁ ଥିବା, ଯେତେ ଶୁଖା ହେଇଥିବା ସେତ୍କି ଭଲ୍। ଟିକେ ଓଦା ହେଲେ ଗଛରେ ଫଙ୍ଗସ୍ ଲାଗବାର୍ ଚାନ୍ସ ଥିସି, ତ ସବୁବେଳେ ଶୁଖା ଉଲି ଚୁପା ଦେବାରଟା ବଢ଼ିଆଁ। ଆଉ ଉଲି ଚୁପାକେ ଗ୍ରାଇଣ୍ଡିଙ୍ଗ କରି କରି ତାର୍ ପାଉଡର ଫର୍ମରେ ଦେଲେ ବି ବହୁତ ବଢ଼ିଆଁ। ବାକି ମୁଇଁ ଏଟା ଏନ୍ତା ହିସାବରେ ହିଁ ଦଉଛେଁ। ଇ ସବୁ ଜିନିଷ ଯେହେତୁ ମାଟି ତଳେ ରହେବା ଆଉ ଆମେ ଲିମ୍ବ ପିଡ଼ିଆ ବି ଦଉଛୁଁ, ତ ଫଙ୍ଗସ୍ ଲାଗବାର୍ ଚାନ୍ସ ବେଶୀ ନାଇଁ ନ। ବାକି ସବୁ ଜିନିଷ ଯେତେ ଶୁଖା ହେଇଥିବା ସେତ୍କି ବଢ଼ିଆଁ। ଯେତେବେଳେ ବର୍ଷା ହେବା, ବର୍ଷା ପାଣି ତାର୍ ଉପରେ ପଡ଼ଲେ ଏଇଟା ପୁରା ବହୁତ ବଢ଼ିଆଁ ସେ ତାର୍ ଲିକ୍ୱିଡ଼ ବାହାର କରାବା, ଯେନ୍ଟା କି ଆମର୍ ଗଛମାନଙ୍କର୍ ଲାଗି ପୁରା ବହୁତ ବଢ଼ିଆଁ ଲିକ୍ୱିଡ଼ ଫର୍ଟିଲାଇଜର ହେଇକରି ନ୍ୟୁଟ୍ରିସନ୍ ଦେଇପାରବା। ଇ ସବୁ ଜିନିଷ ଦେଇଦେଲା ପରେ ଆମେ ତାର୍ ଉପରେ ଫେର୍ ମାଟି ଘୋଡ଼େଇ ଦେମା। ଆମର୍ ଅଲଗା ପୁରା ନୂଆ ମାଟି, ଇଟା ଖତ ସାଙ୍ଗେ ମିଶଲା ମାଟି ଦଉଛେଁ। ଯଦି ଆପଣମାନଙ୍କର୍ ପାଖେ ଏନ୍ତା ଖତ ମାଟି ଅଛେ ତ ଦେବେ, ଆଉ ଯଦି ନାଇଁ ନ ବେଲେ ଗମଲାରୁ କାଢ଼ଲା ପୁରୁଣା ମାଟିରେ କିଛି ଖତ ମିଶେଇକିରି ବି ଏଥିରେ ଦେଇପାରବେ। ବାକି ଯଦି କିଛି ବି ଖତ ନାଇଁ ନ ବଏଲେ ସେ ପୁରୁଣା ମାଟିକେ ହିଁ ଏକା ଏ ସବୁ ଜିନିଷ ଉପରେ ଘୋଡ଼େଇ ଦେଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ନୂଆ ଖତ ମାଟି ଦେଲା ପରେ ଆମେ ଭଲସେ ଜାକି ଜାକିକିରି ଦବେଇ ଦେମା। ଆମେ ଯେତେ ଆମର୍ ଗମଲାରେ ନୂଆ ଖତ ମାଟି ଦେମା, ଆମର୍ ଗମଲାରେ ସେତ୍କି ବଢ଼ିଆଁ ଗଛଟା ଗ୍ରୋ କରବା ଆଉ ସେତେ ବେଶୀ ଫୁଲ ଫୁଟବା। ଯେହେତୁ ଇତାକେ ବହୁତ ପୁରା ଖତ ଦରକାର ଫୁଲ ଫୁଟବାର୍ ଲାଗି, ତ ଆମେ ଯେତେ ଖତ ଇତାକେ ଦେଇ ପାରମା ସେତ୍କି ବଢ଼ିଆଁ। ବାକି ଆମର୍ ପାଖେ ଯଦି ନାଇଁ ନ ବେଲେ ଆମେ ପୁରୁଣା ମାଟିରେ କିଛି ବି ଖତ ମିଶେଇକିରି ତାର୍ ଉପରେ ଦେଇଦେମା। ନେକ୍ସଟ ଫେର୍ ଆମେ ଯେନ୍ ଯେନ୍ ପାର୍ଟ ସବୁ କାଟିଛୁଁ ଆମର୍ ଗଛର, ସେ ଜାଗାରେ ବର୍ଷା ଦିନ ଯେହେତୁ ଇନସେକ୍ଟ ଇଫେକ୍ଟ କରବାର୍ ଚାନ୍ସ ଥିସି, ତ ଆମେ ଏନ୍ତା ହଳଦୀ ଗୁଣ୍ଡ ନେଇକିରି ତାର୍ ଉପରେ ଲେପିଦେମା। ଏଇ ଜାଗାଟା ପୁରା ସିଲ୍ ହେଲା ଲେଖେ ରହିଯିବା, ଆଉ କିଛି ବି ଇନସେକ୍ଟ ଇଫେକ୍ଟ କରି ନାଇଁ ପାରେ। ତାକେ ରୋଗ ପୋକ ଡ୍ୟାମେଜ୍ କରବାର୍ ବହୁତ ଚାନ୍ସ ଥିସି ଆଉ ଫଙ୍ଗସ୍ ଟାଇପ୍‌ର ଲାଗ୍ସି, ଯେନ୍ଟା କି ଉପରୁ ଶୁଖି ଶୁଖି କରି ତଳ ଡାହି ତକ୍ ପୁରା ଶୁଖି ଯାଏସି। ତ ଆମେ ହଳଦୀ ଗୁଣ୍ଡ ଲଗେଇଦେମା ବଏଲେ ଇ ଜାଗାଟା ଆଉ ଡ୍ୟାମେଜ୍ ହେଇ ନାଇଁ ପାରେ, ଆଉ କେନ୍ସି ପ୍ରକାରର ବି ଫଙ୍ଗସ୍ ଇତାକେ ଆଟାକ୍ କରି ନାଇଁ ପାରେ। ସେଥିର୍ଲାଗି ହଳଦୀ ଗୁଣ୍ଡ ଲଗାବାରଟା ବହୁତ ଜରୁରୀ ଆଏ ଆମର୍ ଗଛରେ। ଲାଷ୍ଟରେ ଫେର୍ ଆମେ ଆମର୍ ଗଛରେ ପାଣି ଦେଇଦେମା, ଆଉ ପାଣିଟା ଏନ୍ତା ହିସାବରେ ଦେମା ଯେନ୍ତା ପୁରା ଗଛ ଗାଧି ପାରଲା ଲେଖେ। ଯଦି ବର୍ଷା ହଉଥିବା ତ ହେଲେ ପାଣି ନାଇଁ ଦଉଁ, ଯଦି ବର୍ଷା ନାଇଁ ହଉଥିବା ବଏଲେ ଆମେ ଆମର୍ ଗମଲାରେ ପାଣି ଦେମା। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସ୍ବା ବୋଲିକରି, ଆଉ ଆପଣମାନେ ବି ନିଜ ଗୋଲାପ ଗଛର ଯତ୍ନ ଏନ୍ତା କରି ନଉନ୍। ଆଉ ଗୋଲାପ ଗଛ ବିଷୟରେ କିଛି ବି ଡାଉଟ୍ ଥିଲେ ଆପଣମାନେ ମତେ କମେଣ୍ଟ ବକ୍ସରେ କମେଣ୍ଟ କଲେ ମୁଇଁ ତାର୍ ପ୍ରୋବ୍ଲେମର ସଲ୍ୟୁସନ୍ ଆପଣମାନଙ୍କୁ ଜଣାବାକେ ଚେଷ୍ଟା କରମି। ଭିଡ଼ିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉ। ଜୟ ମା ସମଲେଇ।